ହ୍ୟାଲୋ ଦୋସ୍ତ, ମୁଇଁ ଆସିଛେଁ ଆଜି ହାଇଦ୍ରାବାଦର ଶିଳ୍ପାରାମ ପାର୍କ। ତ ଇନର୍ କଲଚର୍ ବହୁତ ବଢ଼ିଆ ଅଛେ। ଆଉ ଏନ୍ତା ଏନ୍ତା କଲଚର୍ ମାନେ ଅଛେ ଯେ ଆମର୍ ଦାଦା ପରଦାଦା ମାନଙ୍କର ଜମାନା 1950 ମସିହାରେ ଯେନ୍ତା ଯେନ୍ତା ଘଟିଥିଲା, ତାଙ୍କର୍ ସାଙ୍ଗେ ଯେନ୍ତା ଜୀବନ ଯାପନ ବିତିଥିଲା, ସେନ୍ତା ମାନେ କେତେ ଗୁଟେ ଷ୍ଟାଚୁ ମାନେ ଅଛେ, କେତେ ମୂର୍ତ୍ତି ମାନେ ଅଛେ, ପୁରା ସୁନ୍ଦର ସୁନ୍ଦର ମୂର୍ତ୍ତି ମାନେ। ଚାଲ, ସେଟା ମୁଇଁ ତମକୁ ଦେଖାମି, ପୁରା ବହୁତ ଭଲ୍ ଅଛେ। ମୋର୍ ଇ ଗେଟ୍ରୁ କର୍ମା ଆମେ ଏଣ୍ଟ୍ରି, ଚାଲ। ଇଟା ହଉଛେ ବ୍ଲାକ୍ ସ୍ମିଥ୍, ଯେନ୍ଟା କି ଆମର୍ ଓଡ଼ିଆରେ କହେସନ୍ କମରା ଶାଲ, ଆଉ ସମ୍ବଲପୁରୀରେ ଆମର୍ ଯେନ୍ଟା କି ଲୁହୁରା ଶାଲ ଯେନ୍ଟା କହେସନ୍ ସେଟା। ଇ ଜାଗା ମାନକୁ ଦେଖିଲେ ଆଗର୍ କଥା, ବଚପନର କଥା ବହୁତ ୟାଦ୍ ଆସିଯାଏସି। ଇଟା ଦେଖ, ମୋର୍ ବବା ଆଉ ମୋର୍ ବଡ଼ମା ଘରେ କଦଲୀ କୁଡ଼ା ଦଉଛନ୍। କେତେ ୟୁନିକ୍‌ରେ ଅଛେ ନା ଷ୍ଟାଚୁ। ଇଟା ଗୁଟେ ମୋର୍ ବବାଟେ ଚିତ୍ର ଆଙ୍କୁଛନ୍। ଇଆଡ଼େ ଚାଲିଛେ ବିହାଘର୍ ଲାଗି ଗଜ୍ କାମ୍। ଯୌତୁକରେ କାଣା ଦେସନ୍ କି? ପଲଙ୍କ। କେତେ ୟୁନିକ୍ ଡିଜାଇନରେ ବନା ହଉଛେ ନା? ସବୁ କାଠ କାମ୍ ଚାଲିଛେ। ଇ ଜାଗାର ଲୋକେସନ୍ ହଉଛେ ହାଇଦ୍ରାବାଦ, ହାଇଟେକ୍ ସିଟି, ଶିଳ୍ପାରାମ ପାର୍କ। ବହୁତ ଭଲ୍ ଭଲ୍ ଜାଗା ମାନେ ଅଛେ। ପାର୍କରେ ବହୁତ କିଛି ଦେଖବାକେ ମିଲସି। ଭିଡିଓକେ ସ୍କିପ୍ ନି କର, ଆଗକେ ବହୁତ କିଛି ଦେଖବାର୍‌କେ ମିଲବା, ବହୁତ ଭଲ୍ ଭଲ୍ ଷ୍ଟାଚୁ ମାନେ। ଚାଲ। ଇଟା ହଉଛେ ମା ତୁଲସୀ, ଯାହାକି ସମସ୍ତଙ୍କର ଘର ବାହାରେ ପୂଜା ପାଇସି। ଓ ମାଇ ଗଡ୍! ଇଟା ଫିର୍ ସେ ମୋର୍ ବଡ଼ ମା କାଣା ବନଉଛନ୍, ବିନା ଜୁଏ ଜାଲି କରି। ହାତରେ। ଓ ମାଇ ଗଡ୍! ପୁରା ବହୁତ ୟୁନିକ୍ ୟୁନିକ୍। କାଣା କରୁଛନ୍ ମୁଇଁ ବୁଝି ନାଇଁ ପାରବାର୍, ବାକି ବହୁତ ଭଲ୍ ଦିଶୁଛେ। ବହୁତ ଭଲ୍ ଭଲ୍ ଭଗବାନ ମାନଙ୍କର ମୂର୍ତ୍ତି ମାନେ ଅଛେ। ବହୁତ ଭଲ୍ ଭଲ୍ ଅଛେ। ପୁରା ବହୁତ ଭଲ୍ ଅଛେ, ବହୁତ ୟୁନିକ୍। ଇନେ ଫିର୍ ମୋର୍ ବଡ଼ ମାଟେ କାଣା କରୁଛନ୍ ଇଟା? ବବା ତ ପୁରା ଭୁଗଲି ଟୁପଲି ଟିପୁଛନ୍ ଇଟା। ଇନେ ଚାଲିଛେ ଗଣେଶ ପୂଜା ଲାଗି ମୂର୍ତ୍ତି ବନା। ଇଆଡ଼େ ମୋର୍ ବଡ଼ ମାଟେ ଢେକି ଶାଲେ କାଣା କାଣା କୁଟୁଛନ୍। ପୁରା ୟୁନିକ୍ ରେ ଭାଇ, ପୁରା ଷ୍ଟେଜ୍। ଇଟା ବି ପୁରା କାଣା କାଣା କରୁଛନ୍ ଯେ ମୁଇଁ ବି ବୁଝି ନାଇଁ ପାରବାର୍। ବାକି ଷ୍ଟାଚୁ ମାନକେ ଦେଖିଲେ ପୁରା ବହୁତ ଖୁସ୍ ଲାଗିଯାଉଛେ। ମୂର୍ତ୍ତି ବି ପୁରା ରିଏଲ୍ ଭଳିଆ ଲାଗୁଛେ। ଇ ଜାଗା ପୁରା ମତେ ଭାଇ ପୁରା ରିଏଲ୍ ଭଳିଆ ଲାଗଲା। ପୁରା ରିଏଲ୍, ପୁରା ରିଏଲ୍ ଭଳିଆ ଲାଗଲା ଭାଇ। ଦେଖ ଭାଇ, ଷ୍ଟାଚୁ ପୁରା କେନ୍ତା ବହୁତ ବଢ଼ିଆ ସୁନ୍ଦର ହେଇଛେ। ଏନ୍ତା ଏନ୍ତା ମୂର୍ତ୍ତି ମାନେ ପୁରା ବହୁତ ବହୁତ ଭଲ୍ ଲାଗୁଛେ ଭାଇ ଦେଖବାର୍ ଲାଗି। ପୁରା ମସ୍ତ। ମୁଇଁ ପୁରା ଦେଖିଲି ବେଲକେ ବିଲିଭ୍ ନାଇଁ କରୁଥାଇ ଯେ ପୁରା ଏଟା ରିଏଲ୍ ଭଳିଆ ଲାଗ୍ବା ବୋଲିକରି। ଫାର୍ଷ୍ଟ ତ ମୁଇଁ ୟୁଟ୍ୟୁବରେ ଦେଖିକରି ଯାଇଥିଲି, ତାପରେ ପୁରା ରିଏଲ୍‌ରେ ପୁରା ଦେଖୁଛେଁ ବେଲେ ପୁରା ବହୁତ ଭଲ୍ ଲାଗୁଛେ, ପୁରା ରିଏଲ୍ ଭଳିଆ ଲାଗୁଛେ। ଇଟା ସେ ଆଘର୍ କାଲର୍ ମାର୍କେଟ, ଆଲୁ, ବାଇଗଣ, ପତାଲି, କାଣା କାଣା ବିକୁଛନ୍ ଦେଖୁଛ ତ, ପୁରା ମସ୍ତ ଏ। ତମର୍ ଭାଇକେ ଖାଲି ଟିକେ ସପୋର୍ଟ ଟିକେ କର, ଆଉ ଆଗକେ ଆଉ ବହୁତ ଭଲ୍ ଭଲ୍ ଭିଡିଓ ମାନେ ନେଇକରି ଆସ୍‌ମି। ପୁରା ୟୁନିକ୍ ୟୁନିକ୍ ଜାଗା ମାନେ ଅଛେ ହାଇଦ୍ରାବାଦରେ, ବହୁତ ଭଲ୍ ଭଲ୍ ପ୍ଲେସ୍ ମାନେ ଅଛେ, ବହୁତ ଭଲ୍ ଭଲ୍ ଭ୍ଲଗ୍ ମାନେ ନେଇକରି ଆସ୍‌ମି। ସପୋର୍ଟ କର ଭାଇ ମତେ। ଇ ଜାଗା ପୁରା ତାନ୍ତ୍ରିକ ଶାଲ୍ ଭଳିଆ ଲାଗୁଛେ ଭାଇ, ପୁରା କେନ୍ ଗୁମ୍ଫାକେ ପଲେଇ କରି କେନ୍ତା ଫସି ଗଲି ଭଳିଆ ଲାଗିଯାଉଛେ। ଏଇଟା ପୁରା ରେ, ପୁରା ଡରାବନା ରେ ଭାଇ, ପୁରା ଡରି ଗେନି ମୁଇଁ। ଭିତରକେ ସୁଟିଂ କରି ଯାଇଥିନି, ମତେ ଡର ଲାଗିଗଲା ଭାଇ। ପୁରା ଭିତରେ ପୁରା କଲା ଅନ୍ଧାର ଦିଶୁଛେ, ଲାଲ ବଲ୍ ଜଲେଇ ଦେଇଛନ୍, ଗୋଲ୍ଡେନ୍ କଲର୍‌ର। ସୁଟିଂ କରବା ଲାଗି ବି ଡର ଲାଗିଯାଉଛେ ଭିତରକେ ଯାଇକରି। ଏନ୍ତା ଏନ୍ତା ଜାଗା ମାନେ ଅଛେ ଇଟା, ଦେଖୁଛ ତ, କେନ୍ତା କେନ୍ତା ମୂର୍ତ୍ତି ମାନେ ଅଛେ, ଦେଖିଲେ ଡର ଲାଗିଯାଉଛେ। ଡର ଲାଗ୍ବା ଯେ, ଯାହା କେନ୍ତା ଦିଶୁଛନ୍ ରାତି ଭରମିବ। ବହୁତ ଭଲ୍ ଭଲ୍ ମୂର୍ତ୍ତି ମାନେ ଭାଇ, ପୁରା ରିଏଲ୍ ଭଳିଆ ଲାଗୁଛେ। ଏଟା ଦେଖ, ପୁରା ଆଘର୍ ଜମାନାଟା, ପୁରା ଆଘର୍ ଜମାନାରେ, ପୁରା ଆଘର୍ କଲଚର୍ ପୁରା ଏଇଟା। ମସ୍ତ ହେଇଛେ ଭାଇ ପୁରା। ପୁରା ବହୁତ ଭଲ୍ ଅଛେ। ସବୁ ଇଟା ଆଘର୍ ଜମାନା କାଲର୍ ପୁରା ଘର୍‌ରେ ଯେନ୍ତା ରଖା ହଉଥିଲା, ଦାଦା ପରଦାଦା ମାନକର୍ ଟାଇମ୍‌ର ଇଟା, ସେମାନଙ୍କରଟା ଇଟା, ସେମାନଙ୍କର୍ ହିସାବେ ଇଟା ଚିତ୍ର ଆଙ୍କା ହେଇଛେ, ଷ୍ଟାଚୁ ରଖା, ମୂର୍ତ୍ତି ରଖା ହେଇଛେ। ପୁରା ବହୁତ ଭଲ୍ ଭଲ୍ ଅଛେ। ଦେଖୁଛ ତ। ଇ ଜିନିଷ୍ ମାନେ ଆଉ ଏବେ ଦେଖବାକେ ଆଉ ନେଇ ମିଲବାର୍ ନ, ଯେନ୍ଟା କି ଆଘେ କାଲେ ଦେଖବାକେ ମିଲୁଥିଲା। ଇଟା ହଉଛେ ଆଗର୍ ଆଦିବାସୀ ରୀତିନୀତି କଲଚର୍ସ। ଦେଖ ଭାଇ, ପୁରା କେନ୍ତା ବହୁତ ମସ୍ତ ହେଇଛେ ମୂର୍ତ୍ତି ମାନେ। ଇଆଡ଼େ ଫେର୍ ମୋର୍ ବବା ବଡ଼ମା ମାନେ କାଁ କାଣା କରୁଛନ୍। ପୁରା ଗୁଟେ ୟୁନିକ୍ ଥିଲା ରେ ଭାଇ ଆଘର୍ ଲାଇଫ୍। ସେମାନଙ୍କର୍ ଲାଇଫ୍‌ରେ ପୁରା ବହୁତ ଖୁସ୍, ସୁଖ ଶାନ୍ତି ଥିଲା। ପୁରା ବହୁତ ମସ୍ତ ହେଇଛେ। ଇଟା ମୋର୍ ବବାଟେ ହଲ୍ ଚାଷ୍ କରୁଛନ୍। ଆଉ ଇଆଡ଼େ ମୋର୍ ବଡ଼ମା ବାସି ଭାତ୍ ନେଇକରି ଆସ୍ଲେନ। ପୁରା ଗଜବର ମୂର୍ତ୍ତି ଭାଇ, ପୁରା ଦିଲ୍ ଖୁସ୍ ହେଇଯାଏସି ଦେଖିକରି। ଏଦେ ଦେଖ, ମୋର୍ ବଡ଼ମା ଦାଏଲ୍ ରୁଚୁଛନ୍, ଆଉ ଗୁଟେ ବଡ଼ମା କୁଲାରେ ଚାଉଲ୍ ପାଛ୍ରିବେ। ଦେଖୁଛ ତ, ପୁରା ରିଏଲ୍ ଭଲିଆ ଲାଗୁଛେ ମୂର୍ତ୍ତି ଭାଇ। ଆଉ ଇଟା ମୋର୍ ବବାଟେ କାଁ କରୁଛନ୍, ଇଟା କାଣା ଗୁଟେ ଧରିକରି ବସିଛନ୍, ପୁରା ରିଏଲ୍ ଭଲିଆ ବସିଛନ୍, ଦେଖୁଛ ତ। ହେଲା, ମୁଇଁ ଦେଖିଲି ବେଲକେ ପୁରା ରିଏଲ୍ ଭଲିଆ ଲାଗୁଥିଲା। ଆଉ ଇଆଡ଼େ ବାବୁ ଆଉ ନନୀଟେ କାଣା ଖେଲୁଛନ୍, ଦେଖୁଛ ତ। ମତେ ପୁରା ଦେଖିଲି ବେଲକେ ପୁରା ରିଏଲ୍ ଭଲିଆ ଲାଗଲା ଭାଇ। ଇଟା ହଉଛେ କୁମ୍ଭାର୍, ମାଠିଆ ସରେଇ ତିଆରି ହଉଛେ। ଇଟା ଗାଁ ଗାଁରେ ବି ବହୁତ କମ୍ ଦେଖବାର୍‌କେ ମିଲସି। ପୁରା ଗଜବର ମୂର୍ତ୍ତି ମାନେ। ଇଟା ହଉଛେ ଶଗଡ଼ ଗାଡ଼ି। ଯେ ଯେ ବସିଛ, କମେଣ୍ଟ କର ଭାଇ, କେନ୍ତା ଲାଗ୍‌ସି। ଇ ଜାଗା ଗୁଟେ ବହୁତ ଭଲ୍ ଲାଗଲା ଫଟୋ ଫୁଟା ସୁଟ୍ ସୁଟା ହେବାର୍ ଲାଗି। ଏଥିରେ ମୁଡ୍ ମୁଡା ପସେଇ ଦେଲା ବୋଲେ ତମେ ତ ଦିସ୍‌ବ। ମୋର୍ ଭିଡ଼ିଓ ଏତ୍କି ଥିଲା ଭାଇ। ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବ। ତମର ଭାଇକେ ଟିକେ ସପୋର୍ଟ, ପିଆର କର ଭାଇ। Thank you so much.